ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଇ ଭିଡିଓଟା କାଲିରର୍, ଦିନ ଥିଲା ମଙ୍ଗଳବାର, ଟାଇମ୍ ହେଇଥିଲା 12:30। ଏଟା ମୁଇଁ ରନ୍ଧାବଢ଼ା କରୁଥିଲି, ଅଣ୍ଡା ତରକାରୀ କରୁଥିଲି। ତାପରେ ଏଇଟା ଦେଖ ପାଲକ୍ ଶାଗ୍, ଆଉ ଏଇଟା ନଡ଼ିଆ ଖଟା, ସାଇଡ଼୍ ଭଜା ବସିଛେ, ମିକ୍ସ ଭଜା। ନଡ଼ିଆ ଖଟା ପରେ ଆପଣମାନେ ଭାବବେ, ନଡ଼ିଆ ଖଟା କେନ୍ତା? ହଁ, ନଡ଼ିଆ ଖଟା ବି ଆମେ କରସୁଁ। ଯଦି ଆପଣମାନଙ୍କୁ ଦେଖବାର୍ ଅଛି ରେସିପି ବେଲେ ଖାଲି କମେଣ୍ଟ କରବ। ଗୁରୁବାର ଦିନ ନଡ଼ିଆଟା ନା କୁର୍ଲାଟା ଥିଲା, ଯେନ୍ ମଡ଼ାରେ ନା ଭରସୁଁ ପୁର୍, ସେଟା ନା ଥିଲା। ବେଲେ ମୋର୍ ଶାଶୁ ମା କହେଲେ କି ନଡ଼ିଆ ଖଟା କରିଦେବୁ ବୋଲିକିରି। ଆଉ ମୁଇଁ ନ କରୁଥିଲେ ବିହା ନି ବର୍ଷେ 2 ବର୍ଷ ହେଲା ନାଇଁ କରବାର୍ ହେଲେନି, ସେଥିର୍ଲାଗି ମୁଇଁ ବିହା କରି ଆଇଲି ନା ନଡ଼ିଆ ଖଟା ବି କରୁଥିଲେ। ଭଲ୍ ଲାଗ୍ସି। ବାକି ଆପଣମାନେ ବି ଦିନେ ଟ୍ରାଏ କରି ଦେଖିବେ। ହେନ୍ତା ଖଟା ଯେନ୍ତା କରସନ୍ କରବ, ଆଉ ନଡ଼ିଆ କୁର୍ଲାଟା ୟା ଫିର୍ ଛୋଟ୍ ଛୋଟ୍ ଖଣ୍ଡ କାଟିଦେବ, ଖଟାରେ ପକେଇଦେବ, ଏଟାକେ ବୋଲସନ୍ ନଡ଼ିଆ ଖଟା। ଭଲ୍ ଲାଗ୍ସି ବାକି। ଏଟା ମୁଇଁ ନା ଆମର୍ ଲାଗି ଅଣ୍ଡା କରୁଥିଲି, ମୋର୍ ହଜବେଣ୍ଡ ଆଉ ନିନି ଲାଗି। ଏଟା କାଣା ଦେଖୁଥିଲି କହମି, ମୁଇଁ ବିନା ଲିପଷ୍ଟିକ୍ରେ କେନ୍ତା ଦିଶୁଛେ ଦେଖ ବୋଲିକିରି। ଆଜ୍ ଯେନ୍ ସବୁଦିନ ଲିପଷ୍ଟିକ୍ ଲଗେଇ ନାଇଁ ହୁଏ ନା, କାହିଁ କହ ତ ଚଁଟ୍ ମାନେ ଫାଟି ଆନ୍ସି, ହେଥିର୍ ଲାଗି। ତ ଚାରିଟା ଅଣ୍ଡା କରିଥିଲି। ନିନି ସ୍କୁଲ୍ ନ ଗୁଟେ ଖାଇକରି ଆଇବା, ତ ସେ ରାତି ଖାଏବା, ଆଜ୍ ନି ନାଇଁ ଖାଏନ ସେ। ଆଉ ମତେ ବହୁତ ଭଲ୍ ଲାଗ୍ସି, ମତେ ଅଣ୍ଡା ଏନ୍ତା ସିଝେଇକରି ଆଲୁ ଦେଇକରି ରାନ୍ଧୁଛନ୍ ମସ୍ତ। ସେ ତରକାରୀ ଟେଷ୍ଟ ବଢ଼ି ଯାଏସି ଯେତେବେଲେ ଆମେ ଏଭରେଷ୍ଟ ମଟନ୍ ମସଲା ଟିକେ ଦେଲେ, ମତେ ବହୁତ ଭଲ୍ ଲାଗ୍ସି। ଆଉ ମା ଘରର୍ ଲାଗି ତ ଭେଜ୍ କରାହେଇଛେ, ମିକ୍ସ ଭଜା, ଯେନ୍ କି ଗାଜର୍ ବେଶୀ ଟିକେ ଦେଇଛେଁ। କାଁ ହେଲା କହମି କେ ଗାଜର୍ ଥିଲା ଘରେ, ହେଁ, ଆଉ ବାପା ଫିର୍ ସେ ଧରି ଆନିଥିଲେ, ବୋଲେ ହେତ୍କି ଟିକେ ଗାଜର୍ କାଁ କରବ କହ? ଗାଜର୍ର ହଲୁଆ କରବ ବୋଲେ ବି କେହି ନା ଖାନ୍। ତ ମା କହେଲେ କି ଭାଜି ଦେମା ରେ ମା ଗାଜର୍କେ, ମିକ୍ସ ଭଜା କର୍ମା, ଗାଜର୍ ଟିକେ ବେଶୀ ଦେଇଦେମା ବୋଇଲେ ଆଉ ଭାଜି ଦେଇଥିଲୁ। ତାପରେ ଇଆଡ଼େ ଦେଖ ଅଣ୍ଡା ମସ୍ତ ଫୁଟୁଛେ। ଏଟା ମୁଇଁ ବେଶୀ ଝୋଲ୍ ନାଇଁ କରେଁ କି ସୁଖା ନାଇଁ, ଚପଚପିଆ କର୍ମି, ମତେ ବହୁତ ଭଲ୍ ଲାଗ୍ସି ହେନ୍ତା କରି ଖାଏଲେ। ଆଉ ଆଜି ତ ଖେଇ ବି ନାଇଁ ହୁଏ ବୋଲେ, ଆଜି ବୁଧବାର ଦିନେ, ଫେର୍ ଗୁରୁବାର ଦିନ ବି ଖେଇ ନାଇଁ ହୁଏ, ସିଧା ଶୁକ୍ରବାରକେ ଖେଇ ହେବା କିନି। କାଏଁଯେ ମହାଲକ୍ଷ୍ମୀ ବସାବାର ଆଘର୍ ଦିନୁ ଆମେ ଘରେ ମାଛ ମାଂସ ନାଇଁ କରୁଁ, ବୋଲେ ବୁଧବାରକେ ନାଇଁ କରୁ। ତ ଏନ୍ତା ଥିଲା ଭିଡିଓଟା ଫ୍ରେଣ୍ଡସ୍ ମାନେ, ଭଲ୍ ଲାଗ୍ବା ବୋଲେ ଲାଇକ୍, କମେଣ୍ଟ, ସେୟାର କରବେ। ତାରପରେ ରନ୍ଧାବଢ଼ା କରି ସାରିଲିନି, ମୋର୍ ହଜବେଣ୍ଡ ବି ପଲେଇ ଆଇଲେ, ବେଲେ ଧୁଇଲି କଲି ବାଢ଼ୁଥିଲି ଭାତ୍, ଆଉ ବାପା ଖାଇ ସାରିଥିଲେନ, ମା ବି ଖାଇ ସାରିଥିଲେନ ବୋଧେ। ହଁ, ଖାଇ ସାରିଥିଲେନ। ତ ଦେଖୁନ୍, ସବୁ ବାଢ଼ିଦେଲି, ଭାତ୍ ବି ପୁରା ସରିଗଲା। ମୁଇଁ କେନ୍ତା ଚଉଲ୍ ଲଗାସି ଦେଖ, ମୁଇଁ କେନ୍ତା କରସି କହମି କେଁ, ଯେନ୍ ଦିନ ନା ଭେଜ୍ ରାନ୍ଧିଥିମି ନା, ହେଦିନ ଯେତେ ଚଉଲ୍ ଲଗାସି ନା, ହେତ୍କି ଚଉଲ୍ ଲଗାସି। ବାକି ଯେନ୍ ଦିନ ନନ୍ଭେଜ୍ କରିଥିମି, ହେଦିନ ମୁଠେ ଚଉଲ୍ ଅତ୍କା ଲଗାସି। କାଏଁଯେ କହ ତ, ନନ୍ଭେଜ୍ ହେଲେ ମୁଠେ ଭାତ୍ ଅତ୍କା ଖୁଆସି କି ନି କହ ତ? ତ ଯଦି ନାଇଁ ଲଗାବ ତ ଖଙ୍ଗି ନାଇଁ ଯାଏ କେଁ? ତ ଜାନିଛ ବୋଲେ କାଏଁଯେ ନାଇଁ ରାନ୍ଧବ? ତ ମୁଇଁ ହେନ୍ତା ରାନ୍ଧସି। ଆଉ ଭାତ୍ ବାସି ତ କିଏ ଖାନ୍ ନାଇଁ କହ, ତ ଭାତ୍ ଅଧିକା ଲଗେଇକିରି କାଏଁ କରବ? ଯେନ୍ତା ବାଞ୍ଚି ବି ଗଲାନି ବୋଲେ ମୁଇଁ ଫ୍ରିଜ୍ରେ ରଖିଦେସି, ମୋର୍ ହଜବେଣ୍ଡ ଲାଗି ଭାଜି ଦେସି ୟା ଫିର୍ ଜିରା ରାଇସ୍ କରିଦେସି ବୋଲେ ସେ ଖାଇଦେସନ୍। ତାଙ୍କୁ ବହୁତ ପସନ୍ଦ ଜିରା ରାଇସ୍ଟା। ତ ଦେଖ, ଭାତ୍ ବୁତା ସବୁ ବାଢ଼ିଦେଲି, ମୋର୍ ହଜବେଣ୍ଡ ବି ବସଲେନ ଟେବଲ୍ରେ। ଟାଇମ୍ ହେଇଯାଇଥିଲା କେତେକା, 1:30 କି 2 ଏନ୍ତା ହଉଥିଲା। ଆମରଟା ନର୍ମାଲ୍ ଏ, ଖୁଇନା ମୋର୍ ମାଜି ମୁଜା ସାରବାର୍ ତ କେତେ ବାଜସି କହମି, 2:45, 2:50, ସବୁଦିନ୍ 2:50, କେବେ କେବେ 3 ବି ବାଜି ଯାଏସି। ଏନ୍ତା ଥିଲା ଭିଡିଓଟା ଫ୍ରେଣ୍ଡସ୍ ମାନେ, ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ କରବେ। ତ ରହୁଛେଁ, ନେକ୍ସଟ ଭିଡିଓରେ ଦେଖା ହେବା। ଆପଣମାନେ ତ କମେଣ୍ଟ ବି ନାଇଁ କର, ଇ ରେସିପି ଦେଖାବ, ସେ ରେସିପି ଦେଖାବ ବୋଲି କମେଣ୍ଟ କରତ କି ନି କହ ତ, ମୁଇଁ ଦେଖାତି। ଆପଣମାନେ କମେଣ୍ଟ ନାଇଁ କରନ୍ ଯେ ମତେ ବି ତାପରେ ମନ୍ ନାଇଁ ଲାଗେ ରେସିପି ବାଲେ ବନାବାର୍ ଲାଗି। କାଏଁ ଯେନ୍ଟା ବନାବା ନା ଖାଏବାର୍ ପଡ଼୍ସି ନା, ତ ଆପଣମାନେ କମେଣ୍ଟ କରୁନ୍ କାଣା ଦେଖବାର୍ ଚାହୁଁଛ ରେସିପି ଯେ, ହେଁ।